ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ସମସ୍ତେ ଭଲରେ ଥିବେ ଆର୍ ଖୁସିରେ ବି ଥିବେ। ଆଜି ଦିନ ହେଇଗଲାନ ଶୁକ୍ରବାର, ତାରିଖ ହେଇଗଲାନ 15 ତାରିଖ। ତ ଆଜି ବୋଲଛନ୍ CBSE ବାଲକର୍ ରିଜଲ୍ଟ ବାହାରବା ବୋଲୁଛନ୍ ମେଟ୍ରିକ୍ କ୍ଲାସ୍ର। ତ ନେ କେନ୍ତା ହେବା କି କେଜାନେ, ଜନା ନାଇଁ ପଡ଼ବା। ତ ସକାଲୁ ଜନା ତ ନାଇଁ ପଡ଼େ, 10 ହେଲେ 2 ବାଜଲେ କି ଜନା ପଡ଼ସି। ତ ଇଟା ଦେଖୁନ୍, ସକାଲୁ ସକାଲୁ ଆମର୍ କାମ୍ ଧନ୍ଦା ସବୁ ସରଲାନ, ମୋର୍ ଖୁଆ ପିଆ ସରଲାନ। ମୁଇଁ ଇଟା ଶାଗ୍ ବାଛୁଛେଁ। ଶାଗ୍ରେ ଏତେ ପୋକ୍ ହେଲେନ ଇହାଚିନି ନାଇଁ କହନ। ଝାରି ଦେଲି, ଫେର୍ ବି ଶାଗ୍ ଥି ପୋକ୍ ବାହାରୁଛନ୍। ଆର୍ ମୁଇଁ ଇଟା ବସିକି ଶାଗ୍ ବାଛୁଛେଁ, ନାନୀ ବି ଖାଉଛନ୍ ନାସ୍ତା ପାଏନ୍ ତାଙ୍କର୍, ସବୁ ପୂଜା ପାଠ୍ ସାରିକରି। ଆର୍ ପୁତଲିଟା ବି ବସିଛେ, କାଁ କରବାକେ କି ଶାଗ୍ ବାଛବାର୍କେ। ତ ମିଲ୍କି ବଏଲା କିନି ପୁତଲିକେ, ବସିଥା ମା, ସେ ବି ଶାଗ ବାଛିବ ବଏଲା। ତ ଇହାଚିନି ସେ ନେ କଟକିଆ ବେଟିରେ କହୁଛେ, ତ ଶୁନିକରି ଆଧ୍ୟାନ କହୁଛେ କେଁ ବୋଧେ ବୋଲଛୁଁ ଆମେ। ଆମେ ହେନ୍ତା ଭାବୁଛୁଁ, ହେଲେ ତାର୍ ମା ବି ଟିକେ ନେ କହୁଛନ୍ କେଁ କଟକିଆ। ତ ସେମାନେ ଅନୁଗୁଳ ଡିଷ୍ଟ୍ରିକ୍ଟର, ସେଥିର୍ଲାଗି ଟିକେ ତାଙ୍କର୍ ବି ହେନ୍ତା କଟକିଆ ହଉଛେ ବେଲେ ସାହିତ୍ୟିକ ଭାଷା ସେମାନେ କହୁଛନ୍, ପୁରା ସାହିତ୍ୟିକ କହେସନ୍। ଆମେ ଯେନ୍ ଟିକେ ସମ୍ବଲପୁରୀ ପୁରା ଲଗେଇ ଦଉଛୁଁ, ସେମାନେ ଟିକେ ସାହିତ୍ୟିକ ହିସାବେ କହେସନ୍। ତ ସେନ୍ତା ମିଟୁ ବସି, ଇଟା ମିଟୁ ବୋଲଛେ, ମିଟୁ ତ କହେସି। ଦେଖିବେ, ଏଟା କେଚେର୍ ମେଚେର୍ ହଉଛେ, ତାର୍ ଲାଗି ବୋଲି ଟିକେ ଇଆଡ଼୍ ସିଆଡ଼୍ ହେଇଯାଉଛେ। ଆଉ ସିଏ ବସେଇ ଦେଇଛେ, ଆଉ ଶାଗ ବାଛିବ, ବସିଥାଉ ବାବୁ, ବସିଥାଉ ବୋଲଛେ, ଆଉ ସେ ହେନ୍ତା କହିକରି ଯାଇଛେ। ତ ସେ ଖାନା ଖାଇ ଯାଇଛେ, ଏଇଟା ମୁଇଁ ମୋର୍ କାମରେ ଲାଗିଛେଁ। ତ ଚାଲୁନ୍, ଇଟା ଟିକେ ଖରା ପାଉଛେ ଯେ ଟିକେ ଦିଶୁଛେ, ହେଲେ ନାହେଲେ ବାଦଲ କଲେ ସବୁଆଡ଼େ ପୁରା ଅନ୍ଧାର ହେଇଯାଏସି, ଘର୍ ବି ଢାପି ଦେସି। ଆର୍ ଆମର୍ ଘରେ ଯେନ୍ ଭଡ଼ା ରହୁଥିଲେ, ସେମାନେ ସବୁ ସାମାନ ଧରିକିରି ତାମାନେ ଯିବାର ଉପରେ ରହିଲେନ। ସେଥିର୍ଲାଗି ମୁଇଁ ଗଲି, ଆର୍ ଇଫାଲର୍ କବାଟ ଖୁଲିଥିଲେ ତ, ଆର୍ ଡାକ୍ ବି ଦେଲେ ସେମାନେ, ଆସ, କାଣା ନେବ କାଁ ନେବ ବୋଲିକେ। ମୁଇଁ ଲକ୍ଷ୍ମୀ ନାରାୟଣ ମୂର୍ତ୍ତିଟେ ଇଟା ଆନିଛେଁ ଆଉ ଦେଖୁଛେଁ। ଦେଖ, କେନେ କାଣା ହେଇଛେ କାଁ ଦେଖୁଛେଁ। ବହୁତ ସୁନ୍ଦର ସୁନ୍ଦର ମୂର୍ତ୍ତି ମାନେ ଅଛନ୍, ସବୁ ପୁରା ରଖି ପକାମି ବଲବ, ଏତେ ସୁନ୍ଦର ସୁନ୍ଦର ମୂର୍ତ୍ତି ଯେ କେନ୍ଟା ତାମାନେ ଛାଡ଼ବାକେ ନାଇଁ ଲାଗ୍ବା। ଆର୍ ଆମର୍ ଘରେ ହେନ୍ତା ଜାଗା ବି ନାଇନ, ଯଦି ଛାୟା ଥିତା ବାରଣ୍ଡାରେ ତ ବୋଇଲେ ମୁଇଁ ସବୁ ମୂର୍ତ୍ତି ଗୁଟେ ଗୁଟେ ରଖି ପକେଇଥିତି, ଯେତେ ବି ହଉ। ତ ଏଇଟା ମୁଇଁ ଦୁଇଟା ଆନିଛେଁ, ବୁଦ୍ଧ ମୂର୍ତ୍ତି ଗୁଟେ ଆଉ ଲକ୍ଷ୍ମୀ ନାରାୟଣ ଆଉ ଗଣେଶଟେ ଆନିଛେଁ। କାଣା କି ଗଣେଶଟା ମୋର୍ ବାଟର୍ଟା ଟିକେ ସେନ୍ତା କଲର୍ ଛାଡ଼ି ଯାଇଥିଲାନ, ସେଥିର୍ଲାଗି ବୋଲି ମୁଇଁ ଗଣେଶ ଗୁଟେ ଆନବା ଜରୁରୀ ଥିଲା, ତ ମୁଇଁ ଗଣେଶ ଗୁଟେ ଆନି ଆଇଛେଁ। ଇଟା ମୋର୍ ଭାଞ୍ଜି ଆଇଛନ୍, ତାଙ୍କର୍ ଛୁଆକେ ଦେଖେଇ ଆନିଛନ୍ ଡାକ୍ତର୍ ନିକେ, ହସ୍ପିଟାଲ୍କେ ଇମାନେ ଆଇଥିଲେ, ତ ତାହାକେ ମୁଇଁ ଇଟା ଖାଇବାର୍କେ ଦେଇଛେଁ। ଆର୍ ମୁଇଁ ଏନା ବସିଛେଁ, ମୂର୍ତ୍ତି ଧରିକି ଦେଖୁଥିଲି, ଥୁଇଦେଲି ସେନ ମୂର୍ତ୍ତି, ଆରୁ ଦେଖୁଥିଲି ଯେନ୍ଟା ଥୁଇଦେଲି। ଆଉ ଇତାକେ ମୁଇଁ କହୁଛେଁ କି ତୁଇ ଖା, ଉଷୁ ଖାଇବୁ ବୋଲଛେଁ, ତ ସେ ନାଇଁ ନାଇଁ ବୋଲିକରି ନାଇଁ ପଲଉଥିଲା। ଜବରଦସ୍ତି ମୁଇଁ ତାକେ ବସେଇ, ତାକେ ତୋତେ ଭିଡ଼ିଓ କରୁଛେଁ, ତୁଇ ଦେଖବୁ ଗଲେ ତୋର ବାପା ତୁଇ ବେଲେ ନାଇଁ ହଁ ବୋଲୁଛେ। ଆଉ ଇଟା ଦେଖୁନ୍, ମୂର୍ତ୍ତି ମାନେ ସବୁ ମୁଇଁ ଦେଖେଇ ଦଉଛେଁ। ଦେଖୁନ୍, ବ୍ୟାକ୍ କ୍ୟାମେରା କରିକିରି ଏତେ ସୁନ୍ଦର ମୂର୍ତ୍ତି ଯେ କାଣା କହେବ ପୁରା ସବୁ। ଆର୍ ମୋର୍ ଭଞ୍ଜାକେ ଆମେ ଫୋନ୍ କରି ପକାଲୁ ବି, ଆସ ତମେ ନେଇଯାଅ, ଜାନା ନେବାର୍ କଥା, ନାଇଁ ହେଲେ ସେମାନେ ଧରିକିରି ପଲେଇ ଯିବେ ବୋଇଲେ। ତ ସେମାନେ ବି ଆସିଛନ୍ ଆର୍ ବହୁତ ବଡ଼ ବଡ଼ ମୂର୍ତ୍ତି ସେମାନେ ବାଛିଛନ୍, ବହୁତ ବଡ଼ ବଡ଼ ମୂର୍ତ୍ତି ବାଛିଛନ୍, ଯେନ୍ଟା କି 1000, 1200 ହେନ୍ତା ମୂର୍ତ୍ତି ମାନେ ବାଛିଛନ୍। ତାଙ୍କର୍ ଘର୍ ଉପର ପାଉଁଜ୍ ମାନକୁ ସେମାନେ ରଖିପାରବେ। ବାକି ଆମରଟା ନାଇଁ ହୁଏ, ହେନ୍ତା ନାଇନ ଜାଗା ବି ଆର୍ ନାଇଁ ବି ହୁଏ। ତ ଦେଖୁନ୍, ମୋର୍ ଗଣେଶଟା କେନ୍ତା ଦିଶୁଛେ ଯେ ମତେ କହେବେ କମେଣ୍ଟ ବକ୍ସରେ। ଦେଖୁନ୍, ମୋର୍ ଗଣେଶକେ ବି ମୁଇଁ କଲର୍ କରି ପକେଇଛେଁ। ଆର୍ ତାହାଙ୍କୁ ମୁଇଁ ଦେଲି ଯେ ସେମାନେ କଲର୍ କରି ଦେଇଛନ୍। ଦେଖୁନ୍, ଟିକେ କଲର୍ ତଲେ ଛାଡ଼ି ଯାଇଥିଲା, ସେଟା ମୁଇଁ ତାହାଙ୍କୁ ଦେଲି। ଆର୍ ସେମାନେ ଇହାଚିନି ପଲାବାର୍ ଉପରେ ରହିଲେନ, ସବୁ ଜିନିଷ୍ ପତର୍ ଲଦାଲୁଦି କରୁଛନ୍। ଗୁଟେ ଗାଡ଼ି ଯିବା ଯେ ସେମାନେ ବିକିକିରି ପଲାବେ, ଆର୍ ଗୁଟେ ଗାଡ଼ି ଆସ୍ଲେ ସେମାନେ ପୁରା ପଲେଇ ଯିବେ, ଘର୍ ଛାଡ଼ବେ। ମାସେ ତାହାଙ୍କୁ ହେଇଗଲା, ତ କାଲି ପଏସା ପତର୍ ବି ସେମାନେ ଦେଇ ସାରଲେନ। ତ ମତେ ଯାହା ମୂର୍ତ୍ତି ଭଲ୍ ଲାଗଲା, ମୁଇଁ ଘିନିକରି ଧରି ଆସ୍ଲି। ଆର୍ ସେମାନେ ତ କହୁଛନ୍ ବାରମ୍ବାର କି ତମେ ଯେନ୍ଟା ପସନ୍ଦ କରୁଛ ଦିଦି, ନେଇଯାଅ ଆର୍ ରଖିଥ, କାଣା କି ସବୁ ଜିନିଷ୍ ବିକ୍ରି ହେଇଯାଉଛି, କେନ୍ସିଟା ନାଇଁ ବି ରହେବାର୍ ହାତେ। ତ ଯେନ୍ଟା ତମେ ପସନ୍ଦ କରୁଛ ସେଟା ମାନେ ବାଛିକି ରଖିଦିଅ, ଆର୍ ବାକିଟା ଆମେ ନେଇଯିମୁ ବୋଲଛନ୍। ତ ସବୁଦିନ କହୁଛନ୍ ସେମାନେ, ଯେତେବେଲେ ଦେଖିଲେ କହୁଛନ୍ ସବୁବେଲେ ଘାଏ ଘାଏ। ତ ଆଜି କାଁ କଲୁ କି ମୋର୍ ଭଞ୍ଜାକେ ଫୋନ୍ କରିଦେଲୁ ଯେ ସେମାନେ ରଖି ପକେଇଛନ୍ ତାଙ୍କରଟା ଯାହା ବି ଦରକାର୍ ପଡ଼ବା। ଦରକାର୍ କାଣା, ବହୁତ୍ ସାମାନ୍ ସେମାନେ ରଖିଛନ୍, 3000 ତକ୍ ଦେଇକରି ମୂର୍ତ୍ତି ମାନେ ରଖିଛନ୍ ସବୁ। ସେ 3000, 4000 ଯେତେ ବି ଦେଇପାରବ ତମେ, ହେତ୍କି ଉପରେ ବି ମୂର୍ତ୍ତି ମିଲବା। ତ ସବୁକେ ସେମାନେ ବାଛିକି ରଖି ପକେଇଛନ୍। ଆର୍ ଆମରଟା ଆମେ ଧରି ଆସ୍ଲୁ। ଆମର୍ ଗଣେଶଟା ଟିକେ ଭାଙ୍ଗି ଯାଇଥିଲା ଯେ ମୁଇଁ ତାହାଙ୍କୁ ଟିକେ ଦେଲି, ଭାଇ ଟିକେ କଲର୍ କରିଦେ ବୋଲକେ, ହଁ ଆନ କରିଦେମା ବୋଇଲେ। ଆର୍ ଦେଖୁନ୍, କରିଦେଲେ ଯେ ଭଲ୍ ଦିଶଲା ଇହାଚିନି ଟିକେ, ନାଇଁ ହେଲେ କଲର୍ ଟିକେ ଛାଡ଼ି ଯାଇଥିଲାନ। ଆର୍ ମୁଇଁ ଫେର୍ ନୂଆଟା ଗୁଟେ ଏଟା ଆନିକି ଲଗେଇଛେଁ। ଆର୍ ମୋର୍ ଛୁଆ ତ ଏତେ ପସନ୍ଦ ଯେ ନାଇଁ କହନ, ସେ ସବୁବେଲେ ଖାଲି ସବୁ ଜିନିଷ୍ ଗୁଟେ ଗୁଟେ ଧରି ଆନା ଗୋ ମା ବୋଲଛେ। ହେଲେ ଘର୍ କାଇଛି, ରଖବ କେନ? ସବୁ ତ ତଲର୍ ଘର୍ ଆମର୍, କେନ୍ସି ଆଡ଼େ ଥାକ୍ ନାଇନ। ବିନା ଥାକ୍ ବାଲା, ବିନା ଛାୟା ବାଲା ଘର୍, ସେଥିର୍ଲାଗି ବି ରଖି ନାଇଁ ହୁଏ କେନ୍ସିନ। ନାଇଁ ହେଲେ ତ ଛାୟା ଥିଲେ ବି ଛାୟାରେ ସଜେଇ ଦେଲେ ବି ବହୁତ ଭଲ୍ ଦିଶତା, ସୁନ୍ଦର୍ ଦିଶତା। ତ ଚାଲୁନ୍ ଆଜି ଭିଡ଼ିଓଟା। ତ ଇଟା ହେଲାନ ଉପର ବେଲା ଟାଇମ୍, 4 ବାଜିଲାନ ଆର୍ ଛୁଆମାନେ ସ୍କୁଲରୁ ଇହାଚିନି ଆସ୍ଲେନ। ଆର୍ ସେମାନେ ଧରିକିରି ଆସିଛନ୍ ଆଘ ଦିନ ସପୁରୀ ପଣସ୍। ତ ଚାଲୁନ୍ ଇହାଚିନି ସପୁରୀ ପଣସ୍ କାଟ୍ମା ଆରୁ ଖାଏମା। ଏନ୍ତା ଜିନିଷ୍ ମାନେ ଖାଏଲେ ଦେଖିବେ କିଏ ଗୁଟେ ଖାଉଥିଲେ ବି ମୁହଁରୁ ଲାହା ବାହାରି ପଡ଼ବା। ତ ହେନ୍ତା ଜିନିଷ୍ଟେ ଇଟା। ତ ଚାଲୁନ୍ ଆପଣମାନେ ବି ଖାଏବେ, ଆମେ ବି ଖାଏମୁ। ହଁ। ଆଉ ଇହାଛିନି ମିଲ୍କି ବି ପଲେଇ ଆସ୍ଲାନ। ଇଟା ଦେଖୁନ୍ କାଟୁଛନ୍, ତାର୍ ବାପା କାଟୁଛନ୍। ଆର୍ ଏନ୍ତାଟା କାଟବାର୍କେ ମତେ କେତେ କଧରା ଲାଗ୍ସି ନାଇଁ କହନ। ତାର୍ ଉପର ଛାଲିଟା ଛଡ଼ାବାକେ ତାର୍ ମାନେ କେତେ ଟାଇମ୍ ଲାଗ୍ସି। ଦେଖିବେ ତ କେତେବେଲେ ଛାଲିଟା ନା ମାନେ ସରିନି ଛଡ଼ାଲେ ବି। ଆଉ ଇଟା ଦେଖୁନ୍ କେନ୍ କଣା କଣା ହେଇଛେ ନେ, ଏନ୍ତାଟା ପୁରା ଗବୁଥିସି ହାତେ ବି। ଆଉ ଦେଖୁନ୍ କେନ୍ତା ଗୋଲ୍ ଗୋଲ୍ କରି କେତେ ସୁନ୍ଦର କି ସେମାନେ କାଟି ପକଉଛନ୍। ଆଉ ମିଲ୍କିକେ ଦେଖୁନ୍, ଇଟା ଆଇଛେ, ଆଗୋ ମା, ଆଗୋ ମା କରୁଛେ। ଆମର୍ ଭାଞ୍ଜି ଘରେ ହେଲେ ଗଲେ, ଫେର୍ ଆଜି ବି ପଲେଇ ଆସ୍ଲେ ସେମାନେ। ତାଙ୍କୁ ବି ଜର୍ ଆନ୍ଲା, ତ କାଲି ତ ନେଇଥିଲେ, ଫେର୍ ଆଜି ଫେର୍ ପଲେଇ ଆସ୍ଲେନ। ତ ଇଟା ଯେତେବେଲେ ମୁଇଁ ଭଏସ୍ ଓଭର୍ ଦଉଛେଁ ନେ, ହେତେବେଲର୍ କଥା କହୁଛେଁ। ତ ଉପର୍ ବେଲା ଦଉଛେଁ, ତ ଇହାଛିନ୍ ସେମାନେ ବି ଆଇଛନ୍। ଆର୍ ଦେଖୁନ୍, ସନ୍ଧବ ନୁନ୍ ଟିକେ ଟିକେ, ସନ୍ଧବ ନୁନ୍ ନାଇଁ, ସେଇଟା ବ୍ଲେକ୍ ସଲ୍ଟ ଦଉଛନ୍। ତ ଏନ୍ତା ଟିକେ ଟିକେ ଦେଇଦେବ ତ ବହୁତ୍ ବଢ଼ିଆ ଲାଗ୍ସି ଖାଏବ ବଏଲେ। ଆର୍ ମୁଇଁ ତ ଏନ୍ତା କରି ଏକା ଖାଏସି, ମୋର୍ ଦାଁତ୍ ନେ ହେଲେ ନେ ପୁରା ସୁରସୁରେଇ ଯାଏସି। ଆର୍ ହେଥିର୍ଲାଗି ମୁଇଁ ସନ୍ଧବ ନୁନ୍, ବ୍ଲେକ୍ ସଲ୍ଟ ଟିକେ ଟିକେ ଦେଇକରି ଖାଏସି, କଲା ନୁନ୍। ତ ଇଟା ଦେଖୁନ୍, ଖାଉଛୁଁ ମା ପୁଅ ମିଶିକରି। ନାଇଁ କହନ ଯେନ୍ତା ହଉଥିଲା ଯେ ଇଟା ବହୁତ୍ ମିଠା ଲାଗୁଥିଲା, ଭଲ୍ ଲାଗୁଥିଲା ବି, ଖାଏବାର୍କେ ବି ବହୁତ୍ ପସନ୍ଦ ଏ। ମୋର୍ ତ ବହୁତ୍ ପସନ୍ଦ। ମୁଇଁ ତ ଜଗେଇ ବି ଦେଇଛେଁ ଗଛ୍ଟେ ବାରିଆଡ଼େ, ତ ମୋର୍ ସେଟା ଫଲିଛେ ବି, ଦେଖୁଛେଁ। ଦେଖୁନ୍, ମୁଇଁ ଭିଡ଼ିଓ ଯେତେବେଲେ କଲେ ବି ଦେଖାସିଁ। ତ ଦେଖୁନ୍, ଏଟା ଖାଉଛୁଁ, ଆପଣମାନେ ବି ଟିକେ ଖାଇ ଲାଗୁନ୍। ଚାଲୁନ୍, ଆଜି ଭିଡ଼ିଓଟା ଟିକେ ବି ଯଦି ଭଲ୍ ଲାଗଲା ତ ଲାଇକ୍ ଟିକେ, ସବସ୍କ୍ରାଇବ୍ ଟିକେ କରିବେ, ସପୋର୍ଟ ବି ଟିକେ କରିବେ। ଆଉ ଏଇନା ରଖୁଛେଁ, ଦେଖା ହେମା ନେକ୍ସଟ ଭିଡ଼ିଓକେ। ଜୁହାର, ଗୁଡ୍ ନାଇଟ୍।